କୋରିଅର ଅଫିସ ବାଲେ ଡେଲିଭରି ନାଁରେ କାଣା ଚଲେଇଛନ୍ ଯେ ମୁଇଁ ବୁଝି ନାଇଁ ପାରବାର୍। ସୋ ହେ ଗାଇସ୍, ମୁଇଁ ହଉଛେଁ ଆକାଶ ସାହୁ, ଆଉ ମୁଇଁ ସାମାନଟେ ମଗେଇଥିନି ଦିଲ୍ଲୀରୁ, ଆଉ ମତେ କାଣା ଅସୁବିଧା ହେଲା, ଚାଲ ଆଜିର ଭିଡିଓରେ ଜାନମା। ସୋ ଗାଇସ୍, ବର୍ତ୍ତମାନ ମୁଇଁ ବାହାରିଛେଁ ମଣ୍ଡଲ ନିକେ। କାଁ ହେଲା ଯେ ମୁଇଁ ଆଜି ମଣ୍ଡଲ ଯାଉଛେଁ ବୋଇଲେ କୋରିଅର ଅଫିସ ବାଲେକର ତାକର ନେଟୱାର୍କ ପରେ ଆମର ଧୁମାଭଟା ତକ୍ ନାଇଁ ନ, ତାକର କହବାର୍ ହିସାବେ। ବୋଇଲେ ମୁଇଁ ଇଟା ତ କିଛି ବୁଝି ନାଇଁ ପାରନି ଯେ ଦିଲ୍ଲୀରୁ ଓଡ଼ିଶା କଟାବାଞ୍ଜି ତକ୍ ପାର୍ସଲଟା ଆସି ପାରୁଛେ, ବଟ୍ କଟାବାଞ୍ଜିରୁ ଧୁମାଭଟା ତକ୍ ପାର୍ସଲ ଆନି ନାଇଁ ପାରବାର୍। ନାଇଁ ସେ କାଁ, କଟାବାଞ୍ଜିରୁ ଧୁମାଭଟାକେ ପାର୍ସଲ ଆସି ନାଇଁ ପାରବାର୍ ଯେ ଇଟା ମଣ୍ଡଲ ତକ୍ ନ ଆସୁଛେ, ଯେ ମଣ୍ଡଲ ତକ୍ ଆମକୁ ଆନି ଯିବାର୍ ପଡୁଛେ। ହେଲା, ତ ଯେନ୍ ଯେନ୍ ବି କୋରିଅର ଅଫିସର ଆଜ୍ଞା ମାନେ ଦେଖୁଛନ୍, ଇଟା କେନ୍ ପ୍ରକାର ନିୟମ ଯେ ବୋଇଲେ ଆମେ କୋରିଅରରେ ସାମାନ ବି ମଗାମୁ ଆଉ ଆନି ବି ଯିମୁ, ନି ସେ କାଁ? ତ ଯେନ୍ ଯେନ୍ ଭାଇମାନେ ବି ଦେଖୁଛ ମୋର୍ ଭିଡିଓ, ଟିକେ ମତେ ଜଣ ଯେ ଇଟା ଭଲ୍ କାମ ହଉଛେ କି ଖରାପ କାମ ହଉଛେ। କୋରିଅର ଅଫିସର ନାଁରେ ଡେଲିଭରି ହଉଛେ ପରେ ଇଟା। ବଢ଼ିଆ ଏ। ସାମାନ ତ ଇ ଲୋକର୍ ଇମ୍ପୋର୍ଟାଣ୍ଟ, ଇ ଲୋକକେ ଯିବାର୍ ପଡ଼ବା, ତାକର୍ କାଣା ପଡ଼ିଛେ? ସେମାନେ ଖାଲି ନାଇଁ ହେଇପାରେ ବୋଲିଦେଲେ ସରଲା କଥା ତାକର୍, ନାଇଁ ସେ କାଁ? ଦେଖୁଁ, ଇ ଭିଡିଓ ଭାଇରାଲ ହେଲେ ଜନା ପଡ଼ବା ଟିକେ ଡେଲିଭରି ବାଲେ ଯେନ୍ ଇଟା ସ୍କାମ୍ କରୁଛନ୍ ଯେ। ଫିଲହାଲ ତ ଗାଇସ୍, ଦେଖବାର୍କେ ପାଉଥିବ, ବହୁତ ବଢ଼ିଆ ହିସାବେ ଖରା ହଉଛେ। ଇଟା ହଉଛେ ଆମର୍ ଗାଁ ଧୁମାଭଟା, ଆଉ ଇଟା ଆମର ଧୁମାଭଟାରୁ ବେଲପଡ଼ା ରାସ୍ତାରେ ଇଟା ଗୁଟେ ଆମ୍ବୁରେଟେ ପଡ଼୍ସି। ସେ ଆମ୍ବୁରେ ଠାନେ ଯେନ୍ଠାନେ କି ମଠିଆର ପାଏନ୍ ଦିଆହେସି, ବହୁତ ଥଣ୍ଡା ଲାଗ୍ସି ପାଣିଟା। ତ ତମେମାନେ ବି କେଭେ ଇ ବାଟୁ ଯଦି ଯିବ, ଧୁମାଭଟାରୁ ବେଲପଡ଼ା କି ବେଲପଡ଼ାରୁ ଧୁମାଭଟା ଆଉଛ ବୋଲେ ଏଠାନେ ଅଟକି କରିକା ପିଇ ଦେଖବ, ବହୁତ ଥଣ୍ଡା ପାଣି। ଇତନା ଖରା ଭାଇ ସାହେବ, ହାତ ମାନେ ପୁରା ଜଲି ଯାଉଛେ ବୋ। ଏଠାନେ ଅଟକିସି, ଇଟା ଗୁଟେ ଜଲ ଛତ୍ର ଅଛେ ରାଡ଼ଭାଲ ଛକ ନ। ଏଟା କେଁ ପାର୍ସଲ? ଯେ ଇଟା ଧୁମାଭଟା ତ କେନ୍ତା ନି ଯାଇପାରେ ବୋଲଛେଁ? ପାଟନାଗଡ଼ ବାଲେ ଦେସନ୍ କିନି ସାମାନ। OTP ଯିବା ଦେଖ। ପାଟନାଗଡ଼ ବାଲେ ଦେସନ୍ ବୋଲେ କଟାବାଞ୍ଜି କାଏଁ ଯାଇଥିଲା ସାମାନ? ଭାଗି ଯାଏସି ଗୁଟେ ଗୁଟେ। ଯେ ଦିଲ୍ଲୀରୁ କଟାବାଞ୍ଜି ତକ୍ ଆସି ପାରୁଛେ, କଟାବାଞ୍ଜିନୁ ଧୁମାଭଟା ନି ଆସି ପାରବାର୍ ହୋ। କାଁ କରବ? 1167। ଆମର ରୁଟ୍ ନାଇଁ ନା ସେଟା। ସିଆଡ଼େ ଫେର୍। ମୁଇଁ 20 ତାରିଖ ପାର୍ସଲ ରିସିଭ୍ କରବାର୍ କଥା, ଆଜି କେତେ ତାରିଖ ହେଲାନ? ଆଜି 23। ହେଁ? 23। ଏନ୍ତା ତ ଗୁଟେ ଲେଟ୍ ହେସି କହ ତମେ ହେଲେ। ଯେ ଆମେ କାଁ କରମୁ କହ? ନାଇଁ, ତମର କିଛି ଭୁଲ ନିନ ନ। ବନେ ଓଜନ ଅଛେ ହୋ। ବାକି ଇଟା କୁରିୟର ଅଫିସ ବାଲେକେ ଟ୍ୟାଗ୍ କରି କରି ଭିଡିଓଟେ ବନଉଛେଁ, ବୁଝଲ କି ନି? ହେଲା କେଁ? ସୋ ଗାଇସ୍, ସାମାନଟା ରିସିଭ୍ ହେଲା, ବାହାରମା ଇହାଦେ। ଦେଖୁଁ କାଣା ହଉଛେ ଯେ ସୋସିଆଲ ମିଡିଆର ପାୱାର ଏକ୍ଚୁଆଲି ଏ କି ନିନ। ସୋସିଆଲ ମିଡିଆର ପାୱାର ଯେ ଜନା ପଡ଼ବା ଏ ଭିଡିଓ ଅପଲୋଡ ହେଲେ। ଇତାର ଲାଗି ତ କିଛି ଜଷ୍ଟିସ ଦରକାର ମତେ ଯେ। ଅଯଥା ଏଟା ମୁଇଁ ହଇରାଣ ହେଇଯାଇଥିନି। ତ ଏଟା ଧୁମାଭଟାନୁ ମୁଇଁ ରାଡ଼ବାହାଲ ଛକ୍ ତକ୍ ନେଇ ଆସିଥିନି ପାର୍ସଲ। ବୋଇଲେ ଧୁମାଭଟାନୁ ରାଡ଼ବାହାଲ ଛକ୍ ପଡୁଛେ 5 କିଲୋମିଟର, ବୋଇଲେ 5, 5, 10 କିଲୋମିଟର। ବୋଇଲେ ମୁଇଁ 10 କିଲୋମିଟର ଆନି ଗନି ନି ସେ କେଁ, ସୋଚ୍ ସୋଚ୍, ସାମାନ ମଗେଇ କରି କୋରିୟରରେ। ସୋ ଗାଇସ୍, ଇ ଭିଡିଓକେ ଯେତେ ପରିମାଣରେ ସେୟାର କରି ପାରୁଛ, ସେତେ ପରିମାଣରେ ସେୟାର କର। ଇ ଭିଡିଓ ଟିକେ ଭାଇରାଲ ହଉ ଯେ ଜନା ପଡ଼ବା ଏକ୍ଚୁଆଲି କୋରିୟର ଅଫିସର କାମ କାଣା, ଆଉ ସେମାନେ କେନ୍ତା ହିସାବେ କାମ କରବାର୍ କଥା। କାଁଜେ କି ମୁଇଁ ଫାର୍ଷ୍ଟ ଟାଇମ୍ ଯେତେବେଲେ ଅର୍ଡ଼ର କରିଥିନି, ପାଟନାଗଡ଼ ଆଡ଼ୁ କରି ଆସିଥିଲା ମୋର୍ ପାର୍ସଲଟେ ଦିଲ୍ଲୀରୁ, ତ ସେଟା ଆସିଗଲା ହେଲା। ବଟ୍ ଇଥର ଯେନ୍ ପାର୍ସଲଟା ଆସ୍ଲା ଯେ କଟାବାଞ୍ଜି ଆଡ଼ୁ ଆସିଛେ, ଇ କଟାବାଞ୍ଜିର କୋରିୟର ଅଫିସ ବାଲେ କାଁଜେ ଏତ୍କି ହେଲୁଆ କରୁଛନ୍? କାଁଜେ ଆକ୍ଟିଭ୍ ନି ରହବାର୍ ପାର୍ସଲ ପଠାବାର୍ ଲାଗି? 3 ଦିନ, 4 ଦିନ ଲେଟ୍ରେ ମୋର୍ ନିକେ ପହଞ୍ଚୁଛେ, ଯେନ୍ ଡେଟ୍ ପ୍ରମିସ୍ ଡେଟ୍ରୁ। ତ ଆପଣମାନକେ ଅନୁରୋଧ କରୁଛେଁ, ଦୟାକରି ଭିଡିଓ ଟିକେ ଭାଇରାଲ କରୁନ୍ ଯେ ଆମର୍ କୋରିୟର ଅଫିସର ଆଜ୍ଞାମାନେ ଟିକେ ଦେଖବେ ଭିଡିଓ ଆଉ କିଛି ରେସ୍ପନ୍ସ ଦେବେ। ହଉ, ତ ଠିକ୍ ଅଛେ ଗାଇସ୍, ଫେର୍ ମିଲମା ନେକ୍ସଟ ବ୍ଲଗ୍ରେ। ଆଉ ଭିଡିଓକେ ଟିକେ ସେୟାର କର, ହେଲା, ନି ଭୁଲବ।